ହ୍ୟାଲୋ ନିନି ବ୍ରସ୍ ପତର୍ କଲା ଆରୁ ବିସ୍କୁଟ୍ ଆନିଛେ ଖାଇବାର୍ ଲାଗି, ବାସ୍ନା ହେଇଯାଉଛେ ବୋଲଛେ, ମଗମଗି ଯାଉଛେ। ମୁଇଁ ଫିର୍ ମକା ସିଝେଇ ଦେଇଛେଁ, ଖାଇବା ମକା? ତୁଇ ଆଗର୍ ଥରଟାକେ ହେଟା ମିଠା ମକା ବୋଲି ଭାବୁଥିଲୁ କେଁ? ଟାଇମ୍ ଇଟା କେତେ ହେଲାନ? ସାଧା ମକା ବୋ। ସାଧା ମକା ହେଲେ ଗଲେ ଦେଖବୁ ତ ଟିକେ କେନ୍ତା ଯେ, ପୁରାରେ କେତେ ଟେଷ୍ଟ ଲାଗ୍ସି। ଏଟା ପୁରା କଷି ହେଇଛେ, ପହେଲା ପହେଲା ବାହାରୁଛେ, ହେଲେ ମିଠା ନି। ଭଲ୍ ଲାଗୁଛେ କେଁ? ବହୁତ ଭଲ୍। ଲେଥା, ଆଜି ଲେଥା ହେଇଛେ। କଡି ଚନା ବାଇଗନ୍ କରି। ବର୍ଷା ପାଗେ ଲେଥା ଟିକେ ରାନ୍ଧମା ଏଇନୁ। ଆଉ ଇଟା ଯେ ମିଲ୍ ମେକର୍ ମିକ୍ସ ଭଜା କରିଦେମି ଛଅ ପିସ୍। ଦୁଇଟା ନ ତିନିଟା ଫୁଟିଥିଲା କିନି। ମିଲ୍ ମେକର୍ ଭେଜି ଦେନି ନ ମୋର୍ ମା କେ, ମୋର୍ ମା ପଲେଇ ଆଇଲା ନ ଇଆଡ଼େ, ଦେଖି କେନ୍ତା ଦିଶଛେ ଦେଖ। ଇଟା ଫିର୍ ପୁଟଲ୍ ଭେଜି ଦେଇଛେ। ତତୁ ଥୁବା। ଏଟା ଫିର୍ ପୁଟଲ୍ ଭେଜି ଦେ। ହଁ, ନାଇଁ ନେବୁ। ପୁଟଲ୍ ତ କଞ୍ଚା ଏନ୍ତା ଦିଶୁଛେ। ଏଟା ନି ହେବାର୍ ତେଲ୍। ଏଟା ପୁଟଲ୍ ଭଜା, ଲେଥା, ଛତି, ମିଲ୍ ମେକର୍ ଏତ୍କି ଇଟା ଥିଲା ଯେ ଭେଜି ଦେସି। ଆଜ୍ଞା ତ ନିକେ ଛାଡ଼ି କରି ଆଇଲେ ଯେ ଖାଇମି ବୋଲଛନ୍ କି। ବର୍ଷା ଏଇଟା ହେଇଯାଉଛି, ଛାଡ଼ି ଯାଉଛି। ବାହାରି ଗଲେ ନ ଆଜ୍ଞା, ଆନଲେନି ନ, 9:30 ହେଇଛେ, ଆର୍ କିଏ ବାହାରି ଆବ? ଭଲେ ଥା, ଭଗବାନ ମଙ୍ଗଳ କରୁନ୍, ଆଶୀର୍ବାଦ କରୁନ୍। 9 ବାଜିକରି 37 ମିନିଟ୍, ତମେ ଯାଉ ଯାଉ କେ କେତେ 40 ଭିତରେ ହେବା। ବର୍ଷା ପାଗଥି ଆମର୍ ଗାଁ ସ୍କୁଲର ଅବସ୍ଥା କେନ୍ତା, ଗାଁକୁ ସୁନସାନ ପୁରା। କାଏଁ ଲାଗି ନ ଲୋକ୍ ପଲା, କିଏ ଧାନ ମାରି ଯାଉଛେ, କିଏ ପଲ୍ହା ଜଗେଇ ଯାଉଛେ, ଏନ୍ତା ଚାଷ୍ କାମ୍ ଟାଇମ୍ କିନି। ସବୁବେଲେ ଲୋକ୍ ଆମର୍ ଖେତ୍ ଖଲାରେ ମାତି କରି କାମରେ ରହି ଯାଉଛନ୍। ଫିର୍ କର୍ଲା ଦୁଇଟା ଥିଲା ଯେ କାଟିକରି ଭାଜି ଦେଇଛେ। ଚିପ୍ସ ଛାଣମି ବୋଲୁଥିଲି ଆର୍ ନାଇଁ, ସାଧା ଭାଜି ଦେସି ବେଇନ୍। ଫ୍ରିଜରେ ରହିଲେ ବି ପାଚି ଯାଉଛେ ଟିକେ। ବର୍ଷା ତ ଛାଡ଼ବାର୍ ନାଁ ନି ନେବାର୍। ପବନ ବଢ଼ିଆ ମାରୁଛେ। ଏ ବାବୁ, ଭରି ଭରି କୁଣା ଭରି ପକଉଛେ, ଭଲ୍ କରି ଦେଖିଲେ ଯେ ଜାନି ହଉଛି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ରନ୍ଧାବଢ଼ା ଏଟା ସବୁ ସକାଲୁ ସରିଗଲାନ। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆର୍ ଟାଇମ୍ ହେଇଗଲାନ କେତେକା, ବହୁତ ଟାଇମ୍ ହେଇଗଲାନ, 12 ବାଜିକରି 36 ମିନିଟ୍। ଏ ବାବୁକେ ମୁଇଁ 11 ବଜେନୁ ଗାଧ୍ ଗାଧ୍, ଖାଏମା, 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 ଦୁଇ ମା ପୁଅ ବୋଲଛେ ଯେ ଶୁନବାର୍ ନି କି କିଛି ନି। ଗଲି ଆର୍ ପୁରା ଠେଙ୍ଗା ବାଡ଼ି ଥି ପିଟନି ଯେନ୍ତା ଆଇଛେ ଇଟା। ଆରୁ କାଣା କହେବ, ମାନବାର୍ ନି କିଛି ନି। ବା କେ ସେ ତାର୍ ରିଜଲ୍ଟ ବାହାରିସି ଆର୍ ନାଁ ଲେଖାସୁଁ ଯେ ବଲସି ଗାଁ ଗାଁ। ଆରୁ ହେଟା ତ ନି ହେବେ। ଟିକେ ତ କାଣା ରଖିଦେଲେ ଚାଟି ହେଇଯାଏସନ୍। ଆନଲି, ବାଢ଼ି ଆନଲି, ଖାଏମା ବଏଲି ମୁଇଁ ତାହାକେ। ମୁଇଁ ଭାତ୍ ତୁନ୍ ଆନୁଛେଁ, ତୁଇ ଗାଧୁତା ବଏଲି, କାହିଁ ଗାଧସି? ଭାତ୍ ତୁନ୍ ବେଟି ଆନଲା ବେଲକେ ଆମର୍ ଇ ଘରେ ତ ପୁରା ଯାଏଁ ଜିନିଷ୍ ଟେ ରଖିଦେଲେ ବି ଚାଟି ହେଇଯାଉଛନ୍। ହେଟା କଚରେଇ ଦେ ଭିତରେ। କାଣା କରବେ ହେଲେ, ବହୁତ ଖରାପ ଲାଗ୍ସି ଘାଏକେ, କାଏଁଥିର୍ ଲାଗି ଚାଟି ହଉଛନ୍ କାଣା ଯେ। ଆରୁ ବୁଢ଼ା ଆମର୍ ପରେ ଚୁଟି ଧରବା, ଏଇଥର ଚୁଟି ବାବଲି ବାଲ୍ ଧରମି ଗୋ ମା ବୋଲଛେ, ଶ୍ରାବଣ ମାସର ଲାଗି। ଧର୍ ବୋଲଛେଁ ମୁଇଁ, ଯେତେ ଲମ୍ବା ବାଲ୍ ଧରୁଛୁ ଧର୍, ଚୁଟି ଗୁଟେକେ ନିନିକେ ଚୁଟି ନି ବାନ୍ଧି ଦଉଛୁ ମୁଇଁ, ହେନ୍ତା କଥା। ହେ, ନାକ୍ ପୁରା ସୁରସୁରଉଛେ ଥଣ୍ଡାର୍ ଲାଗି। ଭଲ୍ ନି ଲାଗ୍ବା। ଠିକ୍ ଅଛେ ଫ୍ରେଣ୍ଡ, ଖାନା ପିନା କରୁଁ, ଖାବାର୍ଟା ଫିର୍ ହେମା। ଏତେ ପିଲାମାନେ ତ ନର୍ମାଲ ଧରସନ୍। ବିରି ଦାଇଲ୍ ଦୁରା ଦଲବାର୍ ଅଛେ, କାଲ୍‌କେ ଶନିବାର ଚକେଲ୍ କରିଦେମି ନିନିକେ ଫିର୍, ବିରି ଦାଇଲ୍ ନାଇନ, ସରିଯାଇଛେ। ଖାଇ ପିଇ ସାରସି, ଖୁରିଗିନା ମାଜସି, କପଡ଼ା ଲତା ସୁଖାମି। ଆଗେ ତ ଖାଇ ପିଇ ସାରମୁ, ଖୁରିଗିନା ମାଜିଦେମି, ତାର୍ ପଛେ କପଡ଼ା ଲତା କାଚମି, ସୁଖାମି, ତାର୍ ପଛେ ବିରି ଦାଇଲ୍ ଦଲମି, କେତେ କାମ୍ ଯେ ନି କହନ। ଫିର୍ ଆମର୍ ଲଖପତି ଦିଦି, ସମ୍ଭାବ୍ୟ ଲଖପତି ଦିଦିର ଲିଷ୍ଟ ବନାବାର୍ ଅଛେ, ଫିର୍ ସର୍ଭେ କରି କରି ଘର୍ ଘର୍ ଯାଇକରି। ଏଇଟା ଗୋଟେ ବହୁତ ଦିନର ବ୍ଲାଉଜଟେ ମୁଇଁ ପିନ୍ଧିଛେଁ, ପୁରୁଣାଟା, ବାକି ହଉଛି ପଲିଷ୍ଟର କପଡ଼ା ଏ। କିଣିଥିଲି ଗୋଟେ ଡ୍ରେସ୍ ପିସ୍ ବ୍ଲାଉଜ୍ ବନାବାର୍ ଲାଗି ପୁରା କିଣିଥିଲି, ପ୍ୟାଣ୍ଟ ଆଉ ସାର୍ଟ କପଡ଼ା ଯେନ୍ ସେଲୱାର ନି ବନାସନ୍ କେଁ, ସେଟା ଗୁଲାପ ଫୁଲ୍ ପଡ଼ିଥିଲା ସେ ବ୍ଲାଉଜ୍ କପଡ଼ାରେ, ଆଉ ଗୋଟେ ପ୍ୟାଣ୍ଟ କପଡ଼ା ଯେନ୍ଟା ପ୍ଲେନ୍ଟା, ମତେ ବ୍ଲୁ କଲର୍ ବଢ଼ିଆ ଲାଗ୍ସି ନା। ପଲିଷ୍ଟରଟା ବେଲେ ରଙ୍ଗ ନି ଯାଏ, ଆରୁ ସାଧା କଟନଟା ବ୍ଲୁ କଲର୍ ଆଗୁ ଯେତେଟେ ପିନ୍ଧଲିନ ବି ସବୁ କଲର୍, ସବୁ କଲର୍ ଯାଏସି। ବାକି ଏବେ ଯେନ୍ ସମ୍ବଲପୁରୀ ରିସେଣ୍ଟ କିଣିଛେଁ ବ୍ରତ, ସାବିତ୍ରୀ ବ୍ରତରେ, ସେଟା କେନ୍ତା ହେବା ଯେ କିଜାନେ, କି ଦାମକିଆଟା ଯେ ହେନ୍ତା କିଛି ନି ହୁଏ ଯେ କିଜାନେ। ଠିକ୍ ଅଛେ, ଖାଉନ ଭାତ୍ ତୁନ୍, ଭୁକ୍ ହେଇଗଲାନ ବହୁତ। ବାବୁକେ ଅଟକି କରି ଏତେ ବେଲ୍ ତକ୍। ବର୍ଷା ପାଗରେ ଲେଥା, ପୁଟଲ ଭଜା, ଇଆଡ଼େ ଫିର୍ ଛତି, ମିଲ୍ ମେକର୍ ମିକ୍ସ ଭଜା, କର୍ଲା ଭଜା। ଲେଥା ତ ପୁରା ଏତେ ମିଠା ଲାଗୁଛେ ଯେ ନି କହନ। ଆର୍ ବର୍ଷର ପହେଲା କରଡି ଲେଥା ଏଇଟା କିନି ଆଜ୍ଞା, ବଜାରରୁ ଆଣିଥିଲି କରଡି। ଦାଦା ବି ଆନସନ୍ ବନାସୁଁ ଯେ, ବାକି ଇ ବର୍ଷ ନି ଆନବାର୍ ତେ। ବହୁତ ଟେଷ୍ଟ ଲାଗୁଛେ କରଡି ଲେଥା। ଆର୍ ଫିର୍ ବର୍ଷା ପାଗରେ କିନି, ଆର୍ ଫିର୍ ତୁଣ୍ ମାନେ ଜର୍ ଜର୍ ଭଲିଆ ଟିକେ ଲାଗୁଛେ କିନି, ଖଟା ଖଟା ଭଲ୍ ଲାଗୁଛେ ବେଲେ ଭଲ୍ ଲାଗୁଛେ। ମୋର୍ ପରେ ରାନ୍ଧବ ଭିଡ଼ିଓ କରବାର୍ କେନେ ଟାଇମ୍। ଦେଖେଇ ଦେଇଛେନ ଖାଲି ଇଟା କରଡି, ଚନା, ବାଇଗନ୍। ବେଶୀ କରି ଭଲ୍ ଲାଗ୍ସି ଇଟା କାଣା କା ସେମି ମଞ୍ଜି ଲେଥା ବେଶୀ। ବାକି ଲେଥା ବି ବହୁତ ଭଲ୍ ଲାଗୁଛେ ଆଜି। ଯାଇଛେ, ପୁରା ବଢ଼ିଆ ଲାଗୁଛେ। ବର୍ଷା ତ ଛାଡ଼ି ଯାଇଛେ, ମେଘ ସବୁଆଡ଼େ ଢାପିଛେ। ସେ ବିରି ଦାଇଲ୍ ଦୁରା ଦଲମି ବୋଲୁଥିନି, ବିରିକେ ଦେଖିଲି ଯେ ସୁରି ପୋକ୍ ଯେତ୍କି ହେଇଛନ୍ ଯେ ବୁଆ ଗୋ ମା, ଏନ୍ତା ଥି ପୁରା କେତେ ଦିନ୍ ପରେ ଦେଖବ ବଏଲେ କିଛି ନି ପାବନ, ହେନ୍ତା ହେସି। ରଖଲା ଛାଞ୍ଚେ ରଖି ଦେଇଥିବ ନି ଦେଖଲେ। ଇଟା ମା ତ ଏବେ ଦେଇଥିଲା କମ୍ ଦିନ୍ ଯେନ୍ ଦେଇଥିଲୁ ବେଲକି କେତେ ସୁରି ପୋକ୍ ପୁରା ହେଇଯାଇଛନ୍। ଆର୍ ଦିନା ଦୁପହରେ ଦେଖିଥିଲେ ବାକି ଆର୍ କିଛି ନି ଥିତାନ, ପସ୍ତେ ହେଇକରି ମରିଥିତିନ ଯାହା। ଫିର୍ ବିରି ଦାଇଲ୍ କିଣିକରି ବିରି ଚକେଲ୍ କି ଇଟଲି ଜାଣା କରାହେଇଛି ତ। ଇଟା ଉଡ଼ବେ ବୋଲି ବାହାରେ ରଖିଦେଇଛେଁ, ଖରା ତ ନି କରବାର୍। ବଢ଼ିଆ ଲାଗୁଛେ ବି, ପବନ ମାରୁଛେ କିନି ବାହାରେ। ବାକି ଏତେ ବର୍ଷା ହେଲେ ବି ଗୁମ ଗୁମି ଯାଉଛି, ଟିକେ କାମ କରିଦେବ, କାଣା କାମ କରିଦେବ, ହେନ୍ତା କପଡ଼ା ଲତା କଚାକୁଚି ଖୁରିକିନା ମଜାମଜି ବେଲେ ମୋର୍ କପଡ଼ା ଲତାକେ ଟିକେ ଶୁଖେଇ ଦେଇଛେଁ, ପବନରେ ଟିକେ ଶୁଖୁ ହେଲେ ବୋଲିକିରି। ବାଦଲ ମେଘ ତ ଦୌଡ଼ୁଛେ ନରିବା ସବୁବେଲେ ସବୁଆଡ଼େ। ଦେଖେଇ ଦଉଛେଁ ମୋର୍ ବିରି ନେ କେତେ ସୁରି ପୋକ୍ ହେଇଥିଲେ, ଆର୍ ଦିନା ଦୁପହରେ ହେଇଥିଲେ ମୁଟେ ନି ପାଇଥିତିନ, ସବୁ ସରି ଯାଇଥିତା। ଭଲଗା ଦେଖିଲି, ନି ହେଲେ ତ କାଣା ହେଇଥିତା ଯେ କିଏ ଜାନେ। କେନ୍ତା ରଙ୍ଗୁଛନ୍ ହେଟା ମାନେ, ଇଟା ଟିକେ ଦେଇ ଦେଇଛେଁ ଏଥିର୍ ବାସ୍ନାରେ ପଲାବେ କେଁ ବୋଲିକିରି। ଉଡ଼ି କରି ତାର୍ ମାନେ। କହୁଛି ଦୁଇଥର ଦଲଲା ବେଲେ ପୁରା ବଢ଼ିଆ ହଉଛି। ଗୁଟା ଗୁଟା ଦୁଇ ଦୁଇ ଥର ଦଲି ଦଉଁ। ବର୍ଷା ଟିକେ ଛାଡ଼ିଛେ ଇହାଛିନ୍ ଇଟା। ମାନଙ୍କର ଜୀବନ କେନ୍ତା ଇ ସୁରି ପୋକ୍ ମାନଙ୍କର ଯେ ସିଲରେ ଦଲଲାକେ ବି ତାକର ଜୀବନ ନି ଗଲା ବଏଲେ ଭାବୁନ୍ ବା ଗୋ ମା। କେତେ ସେ କାଏଁ ଜୀବନ ବଲସନ୍ ଗା, କାଣା ଗୁଟେ ନି କହେସନ୍ କେଁ ହେନ୍ତା। ଆରୁ ବୁତରେଇ ଦଉଁ ଇଟା, ଫିର୍ ଚକେଲ୍ ନେମି କାଲକେ ଟିଫିନ୍ ବୋଲଛି ନିନି। ଚଉଲା ବିରି ଚଉଲ, ବିରି ଆର୍ ଚଉଲ କରି। ଏଟା ଫିର୍ ଚାଲିଥିଲା ଭୁଜା ପାକ ବିନା। ପାତଲଘଣ୍ଟା, କଞ୍ଚା ମିର୍ଚା, ସୁରଷୋ ତେଲ୍, ମିକ୍ସଚର୍। ଉଇଲ୍ ଲେସୁନ୍ ତ ମାଛ୍ ଖାଇବାର୍ ନାଇଁନ। ଇଟା ଫିର୍ ଅରୁଆ ଚଉଲ୍ ମୁଗ୍ ବୁତରେଇଥିଲି, ଧୁଇ ଧୁଆ ଦେଲିନ। ଆରୁ ଇ ବିରିରଟା ଏନ୍ତା ଗୁଟେ ଗୁଟେ ନି ଛାଡ଼ି, ଚଲବା। ଇଟଲି କରିଦେମି କି ଚକେଲ୍ ଯେ କିଏ ଜାନେ, ବାଟି ଦେସି ବୋଲଛେ। ଟାଇମ୍ ହେଇଗଲାନ, 6 ବାଜଲାନ, ଆମର୍ ଭାତ୍ ଦାଇଲ୍ ହେଇସାରିଛେ, ଆର୍ କାଣା ରାନ୍ଧମୁ ଯେ ଟିକେ ଅଟକିଛୁ। ଆରୁ ଇଆଡ଼େ ଇଟା କାମ୍ ହଉ ବୋଲଛେ। 6 ବଜେନୁ ଫିର୍ କଲେ ଜହ ଆମିଲ୍ ହେବା କାଁ ବୋଲଛେ, ଫିର୍ ହେ ଭାବୁଛେଁ ଟିକେ ଟିକେ। ତ 7 ବଜେ ଆଡ଼େ ବାଟ୍ମା ନି ହେଲେ ଆର୍ ଘଣ୍ଟେ ବୁତରୁ। 6 ବାଜିକରି 9 ମିନିଟ୍ ଗଲାନ, ଇଟା 7:36। ଆର୍ ଆମର୍ ତ ହେଟା ଦାଏଲ୍ ଆରୁ କାଣା ରାନ୍ଧମୁ ଯେନ୍ ବୋଲୁଥିନି, ଆଲୁ ଭାଜ୍ନୁ। ଗୁଆଁର୍ ସେମି ସୁମା ଅଛେ ଯେ ଥାଉ, କାଲ୍‌କେ ଆଡ଼େ ସକାଲ୍ ଆଡ଼େ ରାନ୍ଧମା ବଲସି। ଏଛେନ୍ ଫିର୍ ଭାଜ୍ବ, ସେ ନିନି ଫିର୍ ଖାଏନି ଗୁଆଁର୍ ସେମି, ତାର୍ ନାନୀ ମାର୍ ହେନ୍ତା। ଆର୍ ଏଟା ଫିର୍ ସେ ଇଟଲି କି ଚକେଲ କରିଦେମି କାଲକେ। ବାଟୁଛେଁ ଯେ ଥରେ କରତା ହେଲା। ଆର୍ ଗ୍ରାଇଣ୍ଡର ଗରମ ହେଲେ ବନ୍ଦ ନି ହେଇଯାଏସି କେଁ ଯେ ଗୁଟେ ଚକେଲଟେ କରିଦେଲି ଆର୍ ତାହାକେ ନେଇଦେଲି, ଖାଏଲା। ଭଲ୍ ଲାଗଲା ନା ମା? ଭଲ୍ ଲାଗଲା ବେଲେ ମୁଇଁ ଭାତ୍ ନି ଖାଏଁ ବୋଲଛେ, ଭାତ୍ ନି ଖାଏଁ, ଚକେଲ ଖାଏମି ବୋଲଛେ। ବେଲେ କେନ୍ତା କରବା ଯେ, କରିଦେମି ଫିର୍। ମୋର୍ ଛୁଆମାନେ ହେନ୍ତା। ଟାଇମ୍ ହେଇଗଲାନ କେତେଗା, 10 ବାଜିକରି 6 ମିନିଟ୍। ସବୁ କାମ କବାର୍ ସରଲା ଇହାଛିନ୍। ଖାନା ପିନା ହେଟା ତ ଆମର୍ ହେଇଥିଲା ଦାଏଲ୍ ଆର୍ ଆଲୁ ଭଜା। ହେଟା କାଣା କି ଦେଖାମି, କାଏଁ ନୂଆ ରେସିପି ଥୋଡ଼ି ନା, ନୂଆ ରେସିପି କି ନୂଆ ଖାନା ଯେ ଦେଖାମି କେଁ। ଫିର୍ ଆଉ ହେଣ୍ଡୁଆ ଝିଟକିଲି, ମାନେ ଆଚାର୍ ଖାଇଲେ, ଆଜ୍ଞା କେଟେ ଭଲ୍ ନି ଲାଗ୍ବା, ମେଡିସିନ୍ ଖାଇଲେ ସେ। ନିନିକେ ଫିର୍ ଜର୍ ନି ରେଗୁ ବୋଲି ଏତେ ବ୍ୟବସ୍ଥା ଏଇଟା। କାଁ କରବ, ବାପା ମାକେ ଜର୍ ଆନଲେ ଛୁଆ ଯିବା କେନ୍ ଆଡ଼େ କହ ହେଲେ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ଟେ କରବେ, ଆର୍ ନି ପାସରିବେ ଲାଇକ୍ କରବାଟା ପାସରି ଦଉଛନ୍ ଟିକେ। ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ। କାଲକେ ଫିର୍ ସକାଲୁ ଜଲ୍ଦି ଉଠଲେ ଯେ ନିନି ସକାଲ ସ୍କୁଲ। ହେଟା ଇଟଲି କରିଦେମି କି ଚକେଲ କରିମି ଯେ ବାଟି କୁଟା କରି ସବୁ ରଖିଦେଲିନ। ଭଲ୍ ହେଇକରି ଥିମା ବେଲେ କାଲକେ ଗୁଟେ ଫିର୍ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ଆରୁ କାଣା କହେମି, ହେଟା ବାଥରୁମ୍ର ବସ୍ତା ପଙ୍ଖା ପବନରେ ଶୁଖୁ ବୋଲି ହେଟା ଏନ୍ତା ପକେଇ ଦେଇଛେଁ। ଗୋଡ଼ ମାଡ଼ି ମାଡ଼ି ଓଦା ନି ହେଇଯାଇଥିସି କେଁ।